ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆଇଯାଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଆପଣମାନେ ଜାଣିଛନ୍, ମୁଇଁ ସବୁବେଲେ ସେ ସବୁ ଖବର ଆପଣମାନଙ୍କର ସାମ୍ନାଥି ନେଇକିରି ଆଏସିଁ, ଯେନ୍ ଖବର ସବୁ ଜାନବାର ଆପଣଙ୍କର ଅଧିକାର ଅଛେ, ଆଉ ଯେନ୍ ଖବରର ପ୍ରଭାବ ଆପଣଙ୍କର ଉପରେ ନିଶ୍ଚିତ ଭାବରେ ପଡୁଛେ, ଆଉ ଯେନ୍ ଖବର ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କର ଲାଗି ନେଇକିରି ନି ଆସେ, ଆଉ ଯଦି ବି ନେଇକିରି ଆସୁଛେ, ସେ ଖବରର ଉଚିତ ବିଶ୍ଳେଷଣ ଆପଣଙ୍କର ଲାଗି ନି ଆନେ। ସେଥିର୍ ଲାଗି ସେ ସବୁ ଖବର ଆପଣଙ୍କର ନୁ ଲୁକି ନି ଯାଉ କହିକିରି ମୁଇଁ ସବୁବେଲେ ସେ ଖବର ନେଇକିରି ଆଏସି। ଆଜ୍ ଆମେ ହେନ୍ତା ଗୁଟେ କଥା ଉପରେ କଥା ହେମା, ଯେନ୍ଟା କି ଆପଣମାନେ ଜାନୁଛନ୍ ଯେ ଏଖେନ୍ ସରକାର ପରିବର୍ତ୍ତନ ହେଇଯାଇଛେ ରାଜ୍ୟରେ, ଆଉ ଯେନ୍ତା କି ଆଘରୁ ଯେନ୍ତା କି ପୌର ନିର୍ବାଚନରେ ବିଭିନ୍ନ ଜିଲ୍ଲାରେ ଯେନ୍ ସବୁ ପୌର ସଂସ୍ଥା ସବୁ ଅଛନ୍, ପୌରପାଳିକା ସବୁ ଅଛନ୍, ସେନେ ମ୍ୟାକ୍ସିମମ୍ ଜାଗାରେ, ମ୍ୟାକ୍ସିମମ୍ ପୌରପାଳିକାରେ, ମାନେ ଆପଣଙ୍କର ବିଜେଡ଼ିର ମାନେ ଅଧିକ କାଉନସିଲର ଜିତିଥିଲେ, ଆଉ ଯେନେ କି ବିଜେପି ଚେୟାରମ୍ୟାନ୍ ହେଇଯାଇଥିଲେ, ଆଉ କେତେ ଜାଗାରେ ବିଜେଡ଼ିର ଚେୟାରମ୍ୟାନ୍ ବି ହେଇଛନ୍, ଆଉ ବିଜେଡ଼ିର ଅଧିକ କାଉନସିଲର ବି ଜିତିଛନ୍। କାଏଁଯେ କି ଆପଣ ଜାଣିଛନ୍ ଯେ ବିଗତ ପୌର ନିର୍ବାଚନରେ ମାନେ ଡାଇରେକ୍ଟ ପୌରପାଳିକାର ଅଧ୍ୟକ୍ଷର ନିର୍ବାଚନ ହେଇଥିଲା, ସେଥିର୍ଲାଗି କେତେ ଜାଗାରେ ଉଲଟ ପାଲଟ ହେଇଯାଇଛେ। କିନ୍ତୁ ଆପଣ ଦେଖୁଥିବେ, ଏଖେନ୍ ପ୍ରାୟ ପ୍ରାୟ ସମୟ ବିତି ଯାଇଛେ, ମାନେ ଯେନ୍ଟା କି ଏଖେନ୍ ଆପଣ ଅନାସ୍ଥା ପ୍ରସ୍ତାବ ଆନି ପାରବେ ଆଉ ପୌରପାଳିକାର ନେତୃତ୍ୱକେ ଚେଞ୍ଜ କରିପାରବେ କହିକିରି ସେ ସମୟ ହେଇଯାଇଛେ। ହେଥିର୍ଲାଗି ଓଡ଼ିଶାର ବିଭିନ୍ନ ସ୍ଥାନରେ ଦେଖାଯାଉଛି ଯେ ପୌରପାଳିକା ନେ ଚେୟାରମ୍ୟାନ୍ ଗୁରାକେ ବଦଲା ଯାଉଛେ ଅନାସ୍ଥା ପ୍ରସ୍ତାବ ଜରିଆରେ। ଆପଣ ଦେଖୁନ୍, କଳାହାଣ୍ଡି ଜିଲ୍ଲା କହୁନ୍ ୟା ଅଲଗା ଅଲଗା ଜାଗାରେ କହୁନ୍, ଅନାସ୍ଥା ପ୍ରସ୍ତାବ ଲାଗି ଗଣ୍ଡଗୋଳ ଚାଲିଛେ। ତ ଅନ୍ୟ ଜାଗାରେ କେନ୍ କେନ୍ ଜାଗାରେ ଆପଣଙ୍କର ଚେୟାରମ୍ୟାନ୍କେ ବଦଲେଇ ସାରଲେନ। ଏଖେନ୍ ଦେଖୁନ୍, କଳାହାଣ୍ଡି ଜିଲ୍ଲାରେ ଦୁଇ ଦୁଇଟା ଜାଗାରେ ଅନାସ୍ଥା ପ୍ରସ୍ତାବ କରାହେଇଥିଲା, କିନ୍ତୁ ଠିକ୍ ଟାଇମରେ ଉପଜିଲ୍ଲାପାଳ ଯିଏ ଦାୟିତ୍ୱରେ ଥିଲେ ସେଦିନ, ମାନେ ମିଟିଂ କରାବାର ଦାୟିତ୍ୱରେ, ସେଦିନ ଉପସ୍ଥିତ ନି ରହେଲେ। ତାର ବାଦ ଆପଣଙ୍କର ଫେର୍ କମ୍ପ୍ଲେନ୍ ହେଲା। କମ୍ପ୍ଲେନ୍ ହେବାର ପରେ ଫେର୍ ଏଖେନ୍ ଡେଟ୍ ଫିକ୍ସ କରାଯାଇଛେ ଯେ ଆଗାମୀ ଦିନ ଥି ଫେର୍ ଅନାସ୍ଥା ପ୍ରସ୍ତାବ ଉପରେ ମିଟିଂ ହେବା କହିକିରି। ନିଶ୍ଚିତ ଭାବରେ ଆଗାମୀ ଦିନ ଥି ଦେଖିକା ଯେ ରହେବା ଯେ କାଣା ହଉଛେ କହିକିରି। ହେନ୍ତା କେନ୍ କେନ୍ ଜାଗାରେ ଆପଣଙ୍କର ବିଜେଡ଼ିର ଭିତରେ ଫିର୍ ଗୋଷ୍ଠୀ କନ୍ଦଳ ହଉଛେ, ଯେନେ ବିଜେଡ଼ି ଚେୟାରମ୍ୟାନ୍ ବି ଅଛନ୍, ବିଜେଡ଼ି କାଉନସିଲର ବି ଜିତିଛନ୍, ସେନେ ବି ବିଜେଡ଼ିର ଚେୟାରମ୍ୟାନ୍କେ ହଟେଇକା ଯେ ଦୁସରା ଚେୟାରମ୍ୟାନ୍ ବନେଇକା ଯେ ବି ସେନେ ଚାଲୁଛେ ପ୍ରକ୍ରିୟା। ସେ ଭିତରେ ଭିତରେ ଯେହେତୁ ଗୋଷ୍ଠୀ କନ୍ଦଳ ହଉଛେ। ଆଜ୍ ମୁଇଁ ଇ କଥା କାଁଯେ କହୁଛେଁ, ନିଶ୍ଚିତ ଭାବରେ ଆପଣମାନେ ଚିନ୍ତା କରୁଥିବେ, ଏଇ କଥା ଆଜ୍ ଉଠଲା କାଁଯେ। ଆପଣ ଜାନୁଛନ୍ ଯେ ଆମର ସୁନ୍ଦରଗଡ଼ରେ ବି ପୌରପାଳିକା ଗଠନ ହେଇଛେ ବିଗତ ନିର୍ବାଚନରେ, ଆପଣଙ୍କର ପୌରପାଳିକା ନିର୍ବାଚନରେ। ଆଉ ଇନେ ବିଜେପିର ପୌରପାଳିକା ଅଧ୍ୟକ୍ଷା ଅଛନ୍, ଆଉ ଇନେ ବିଜେଡ଼ିର ଅଧିକ କାଉନସିଲର ଜିତିଛନ୍। କିନ୍ତୁ ଏଖେନ୍ ଯେନ୍ଟା ଗୁଞ୍ଜରଣ ସୃଷ୍ଟି ହଉଛେ ସୁନ୍ଦରଗଡ଼ରେ ଯେ ଆଗାମୀ ଦିନରେ କାଣା ଆମର ସୁନ୍ଦରଗଡ଼ରେ ଯେନ୍ ବିଜେପିର ଚେୟାରମ୍ୟାନ୍ ଅଛନ୍, ତାଙ୍କେ ବଦଲା ଯିବା କେଁ, ଇନେ ଅନାସ୍ଥା ପ୍ରସ୍ତାବ ଅନାଯିବା କେଁ, ଆଉ ଚେୟାରମ୍ୟାନ୍କେ ହଟାଯିବା କେଁ? ଦର୍ଶକ ବନ୍ଧୁ, କାଏଁଯେ କି ବିଭିନ୍ନ ଜାଗାରେ ହଉଛେ, ଆଉ ଏଖେନ୍ ଯେନ୍ଟା କି ବିଜେଡ଼ି ଆଉ ବିଜେପି ଭିତରେ କନ୍ଦଳ ଲାଗିଛେ, ଆପଣମାନେ ରାଜ୍ୟ ସାରା ଦେଖୁଥିବେ। ହେନ୍ତା ହେଇ ହିସାବରେ ବହୁତ ଜାଗାରେ ଇ ସବୁ ଜିନିଷଟା ଆମକେ ଦେଖାଯାଉଛେ ପୌରପାଳିକା ଅଞ୍ଚଳରେ। ଆମର ଇନେ ଦେଖୁନ୍, ଯେନ୍ କାଉନସିଲର ମାନେ ଅଛନ୍, ତାଙ୍କର ଭିତରେ ବିଭିନ୍ନ କଥାବାର୍ତ୍ତା ବି ଲାଗଲେନ ଯେ ଏଖେନ୍ ଅନାସ୍ଥା ପ୍ରସ୍ତାବ ଆମେ ଆନମା କହିକିରି। ଦେଖୁନ୍ ତ, ଆମର ସୁନ୍ଦରଗଡ଼େ ମାନେ ବିଜେଡ଼ିର 12ଟା କାଉନସିଲର ଅଛନ୍, ଆଉ ଆପଣଙ୍କର ବିଜେପିର ସାତଟା ମାତ୍ର କାଉନସିଲର ଅଛନ୍, ଆଉ ଚେୟାରମ୍ୟାନ୍ ମହୋଦୟା ହଉଛନ୍ ବିଜେପିର। ବେଲେ ଦେଖୁନ୍, ଅନାସ୍ଥା ପ୍ରସ୍ତାବ ଯଦି ଆଗତ କରାଯାଏ, ନିଶ୍ଚିତ ଭାବରେ ଇନେ ବିଜେପି ବାଲେ ହାରବେ ଆଉ ଚେୟାରମ୍ୟାନ୍କେ ତାଙ୍କର ପଦନୁ ଇସ୍ତଫା ଦେଇକେ ଯେ ପଡ଼ବା। କିନ୍ତୁ ଇନେ ଆମର ଗୋଷ୍ଠୀ କନ୍ଦଳ ଅଛେ କାଁ ବିଜେଡ଼ି ଭିତରେ, ନିଶ୍ଚିତ ଭାବରେ ଆଗାମୀ ଦିନ ଥି ଦେଖିକା ଯେ ବାକି ରହେଲା। ଯଦି ନିଜର ନିଜର ଭିତରେ ବିଜେଡ଼ି ବାଲେ ଝଗଡ଼ା ହେବେ, ହେଲେ ଯଦି ଅନାସ୍ଥା ପ୍ରସ୍ତାବ ଆନଲେ ବି ଫେର୍ ବି ବିଜେପିର ଚେୟାରମ୍ୟାନ୍ ରହିଯିବେ। କିନ୍ତୁ ଆଗାମୀ ଦିନ ଥି ଦେଖିକା ଯେ ବାକି ରହେବା ଯେ ସେମାନେ ଇନେ ବିଜେପି ବିଜେଡ଼ି ମିଶିକିରି ଅଛନ୍ କି ବିଜେଡ଼ି ବିଜେଡ଼ି ବି ମିଶିକିରି ଅଛନ୍ କି ନି ଅଛନ୍ ଜନା ପଡ଼ବା। ବିଜେଡ଼ି ଭିତରେ ଗୋଷ୍ଠୀ କନ୍ଦଳ ଅଛେ କି ନି, କି ବିଜେପି ବାଲେ ଆଉ ବିଜେଡ଼ି ବାଲେ ମିଶି ଯାଇଛନ୍ ଇନେ ଆଉ ଚେୟାରମ୍ୟାନ୍କେ ମାନେ ଆଗାମୀ ଦିନ ଥି ବି ରଖବେ ଆଉ ପୁରା 5 ବରଷ ସେ ଚେୟାରମ୍ୟାନ୍ ରହେବେ। ସମସ୍ତେ ଜାନିଛନ୍ ଯେ ଇନେ ମିଳିତ ଭାବରେ ପ୍ରାୟ ପ୍ରାୟ ବିଜେଡ଼ି ଆଉ ବିଜେପି ବାଲେ ପ୍ରାୟ ଇନେ ମିଶିଛନ୍ ଆମର୍ ସୁନ୍ଦରଗଡ଼େ। କାଏଁଯେ କି ସେ ସବୁ ଜିନିଷ୍ ଆମର୍ ଗତ ନିର୍ବାଚନରେ ବି ଦେଖିକା ଯେ ମିଲଲା, ବିଧାନସଭା ନିର୍ବାଚନରେ ଇନେ ଯେନ୍ଟା କି ସବୁଆଡ଼ୁ ଶୁନା ଯାଉଛେ ଯେ ଇନେ ବିଜେପିର ଲୋକ୍ ବି ବିଜେପିକେ ଭୋଟ ନି ଦେଇ, ହେଥିର୍ ଲାଗି ନିଶ୍ଚିତ ଭାବରେ ମାନେ ବିଜେଡି ବାଲେ ଇନେ ଜିତଲେ, ଯେ ଆପଣଙ୍କର ଇନର ବିଧାୟକ ବି ନିର୍ବାଚନ ହେଲା ବିଜେଡିର। ବିଜେପିର ବହୁତ ପୁରୁଣା ପୁରୁଣା ନେତାମାନେ ବି କହିଛନ୍ ଯେ ସେମାନେ ବିଜେପି ସପକ୍ଷରେ ଭୋଟ ନି ଦେଇ, କମ୍ ସେ କମ୍ ବିଧାନସଭା ନିର୍ବାଚନ ଲାଗି ତ ସେମାନେ ଭୋଟ ନି ଦେଇ। ହୁଏତ ହେଥିର୍ ଲାଗି ବିଜେପିର ଆପଣଙ୍କର ବିଧାୟିକା ପ୍ରତିନିଧି ବି ଇନେ ହାରି ଯାଇଛନ୍। ନିଶ୍ଚିତ ଭାବରେ ଇଟା ତ ତାଙ୍କର ଗୋଷ୍ଠୀ କନ୍ଦଳ ଥାଇପାରେ କି ତାଙ୍କର ଯାହା ବି ଥାଇପାରେ, ତାଙ୍କର ସେଟା ନିଜର ବ୍ୟକ୍ତିଗତ କଥା ହେ, ପାର୍ଟିର ଆମେ ସେ ତାର ଭିତରେ ନି ଯାଉଁ। କିନ୍ତୁ ଯେହେତୁ ମାନେ ଇଟା ରାଜନୀତିକ ମହଲରେ, ରାଜନୀତିକ କଥାବାର୍ତ୍ତାରେ ଇ ସବୁ କଥା ସାମ୍ନାଥି ଆସୁଛେ ବେଲେ ମୁଇଁ ଆପଣମାନଙ୍କର ସାମ୍ନାଥି ସେ ଜିନିଷଟା ଆନୁଛେ। ଆପଣ ଦେଖନ୍ତୁ, ରଙ୍ଗାଡ଼ିପା ଛକରେ ଯେନ୍ତା ଆପଣଙ୍କର ବେଆଇନ ଭାବରେ ଅବକାରୀ ସୁପରିଟେଣ୍ଡେଣ୍ଟଙ୍କର ଘରକେ ଭାଙ୍ଗିକିରି, ମାନେ ସରକାରୀ ଜାଗାକେ ଅବୈଧ ରୂପରେ କବ୍ଜା କରିକିରି ସେନେ ମାର୍କେଟ କମ୍ପ୍ଲେକ୍ସ ତିଆରି ହେଲା। ଆଉ ଲୋକମାନେ କହୁଛନ୍ ଯେ ସେଟା ବିଜେଡି ଆଉ ବିଜେପି ବାଲେ ଭାଗ ହେଇକିରି ସେ ସବୁ ଦୁକାନକେ ଭାଗ ହେଇଯାଇଛନ୍ କହିକିରି। ହେଥିର୍ ଲାଗି ଏଖେନ୍ ହୁଏତ ବିଜେପି ବାଲେ ବି ସେଟା ଭଙ୍ଗାବେ କି ନି କିଏ ଜାନେ। ରାଜସ୍ୱ ମନ୍ତ୍ରୀ ତ କହୁଛନ୍ ଯେ ଆମେ ସବୁ ଇଲିଗାଲ କନଷ୍ଟ୍ରକ୍ସନ ଭଙ୍ଗାମୁ କହିକିରି। ସେଟା ଆଗାମୀ ଦିନ ଥି ଦେଖିକେ ଯେ ବାକି ରହେବା। ଦର୍ଶକ ବନ୍ଧୁ, ଏଖେନ୍ ଯେନ୍ ମାନେ ଆମେ ରାଜ୍ୟରେ ବିଭିନ୍ନ ଜାଗାରେ ଦେଖିକେ ଯେ ମିଲୁଛେ ଯେ ଇ ମାନେ ଯେନ୍ ଯେନ୍ ଜାଗାରେ ବିଜେଡିର ଚେୟାରମ୍ୟାନ୍ ନିନ ଆଉ ବିଜେଡିର ଅଧିକ କାଉନସିଲର ଅଛନ୍, ସେନେ ଅନାସ୍ଥା ପ୍ରସ୍ତାବ ଜରିଆରେ ଚେୟାରମ୍ୟାନ୍କେ ଚେଞ୍ଜ କରାଯାଉଛି କହିକିରି। କିନ୍ତୁ ଦେଖିକେ ଯେ ବାକି ରହେଲା ଦର୍ଶକ ବନ୍ଧୁ, ଆମର ଇନେ ବିଜେଡି ଆଉ ବିଜେପି ଭାଇ ଭାଇ ହିସାବରେ ଅଛନ୍ କି ମାନେ ରାଜନୈତିକ ପ୍ରତିଦ୍ୱନ୍ଦ୍ୱୀ ହିସାବରେ ଅଛନ୍? ନିଶ୍ଚିତ ଭାବରେ, କାଏଁଯେ କି ଏଖେନ୍ ଯେହେତୁ ସରକାର ନିନ ବିଜେଡିର, ହେଥିର୍ଲାଗି ଇନ ବିଜେପି ଚେୟାରମ୍ୟାନ୍ ନି ରହୁ କହିକିରି ଯେନେ ସଂଖ୍ୟା ଗରିଷ୍ଠତା ଅଛେ ବିଜେଡିର, ନିଶ୍ଚିତ ଭାବରେ ସେମାନେ ଚାହେଁବେ। କିନ୍ତୁ ସୁନ୍ଦରଗଡ଼ ସବୁବେଲେ ତାର ବ୍ୟତିକ୍ରମ ଦେଖିକେ ଯେ ମିଲିଛେ। ଇନେ ମାନେ ପାର୍ଟି ଫାର୍ଟିକେ ବେଶୀ ଯେନ୍ କର୍ମୀ ମାନେ ବି ଆମେ, ଆମର୍ ରକତ୍ ଅଛେ, ଆମର୍ ପାର୍ଟିର ରକତ୍ ଆମର୍ ଦେହେଁ ଥି ମାନେ ଗଡୁଛେ କହେଲେ ବି ସେମାନେ ବି ନିଜର ପାର୍ଟି ନୁ ହାତ୍ ଝାରି ଦେସନ୍ ଆଉ ନିଜର ବ୍ୟକ୍ତିଗତ ସ୍ୱାର୍ଥକେ ଦେଖସନ୍। ଏଖେନ୍ ଦେଖମା ଦର୍ଶକ ବନ୍ଧୁ, ଯେନେ ବିଜେଡି ବାଲେ ସୁନ୍ଦରଗଡ଼େ ପୌରପାଳିକାରେ ଅନାସ୍ଥା ପ୍ରସ୍ତାବ ଆନୁଛନ୍ କେଁ? ଆଉ ଯଦି ବି ଅନାସ୍ଥା ପ୍ରସ୍ତାବ ଆନୁଛନ୍, ଯେନ୍ତା ମୁଇଁ କହେଲି ଯେ ରାଜ୍ୟରେ ବିଜେପିର ସରକାର ହେଇଯାଇଛେ, ବେଲେ ବିଜେପି ବାଲେ ଇନେ ଅନାସ୍ଥା ପ୍ରସ୍ତାବକେ ଆନିକେ ଯେ ଦେବେ କେଁ? କି ଯେନ୍ତା ଅନ୍ୟ ଜିଲ୍ଲାରେ ଦେଖାଯାଉଛେ ଯେ ମାନେ ସେ ଅଧିକାରୀ ଯାହାର ଦାୟିତ୍ୱରେ ଅନାସ୍ଥା ପ୍ରସ୍ତାବ କରାଯିବାର କଥା, ସେମାନେ ମାନେ ସେ ଟାଇମରେ ଛୁଟି ନେଇ ଯାଉଛନ୍ ଆଉ ଦୁସରା ନିକେ ଭାଗି ଦଉଛନ୍। ଇଟା ଗୁଟେ କାଠିକର ପାଠ ରହେବା ଦର୍ଶକ ବନ୍ଧୁ, ଯେହେତୁ ମାନେ ହେନ୍ତା ହେବାର ଚାନ୍ସ ଅଛେ, ରାଜ୍ୟର ବିଭିନ୍ନ ଜାଗାରେ ଇ ସବୁ ଘଟଣା ଘଟୁଛେ। ବେଲେ ମୁଇଁ ଭାବଲି ଯେ ଆପଣଙ୍କର ଲାଗି ସେ ସବୁ ବିଷୟ ଆପଣଙ୍କର ଲାଗି ଆନିକିରି ଆସେ ଯେ ରାଜ୍ୟରେ କାଣା ଘଟଣାବଳୀ ଘଟୁଛେ, ପୌର ସଂସ୍ଥାର, ପୌରପାଳିକାର ଚେୟାରମ୍ୟାନ୍ ଗୁରାକେ ଚେଞ୍ଜ କରାହେଉଛେ କହିକିରି। ଆଉ ଯେହେତୁ ସେଟା ଡାଇରେକ୍ଟ ନିର୍ବାଚନ ହେଇଥିଲେ ଚେୟାରମ୍ୟାନ୍ ମାନେ, ହେଥିର୍ ଲାଗି ଯେନେ ମାନେ ପାର୍ଟିର ନିନ କହିକିରି ମାନେ ଅଧିକା କାଉନସିଲର ଯେନ୍ ପାର୍ଟିର ଅଛନ୍, ସେମାନେ ଅନାସ୍ଥା ପ୍ରସ୍ତାବ ଆନୁଛନ୍ କହିକିରି। ହେଟା ସୁନ୍ଦରଗଡ଼େ ହଉଛେ କି ନି ଦେଖିକେ ଯେ ବାକି ରହେଲା। ମୁଇଁ କହେଲି ଆପଣକେ ଏଇ ଖବରଟା ଦିଆଯାଉ, ଆପଣ ବି ଦେଖୁନ୍, ତା କାଉନସିଲର ଗୁରା ଆପଣଙ୍କର ଯେନ୍ ଅଛନ୍ ତାଙ୍କେ ବି ପଚରଉନ୍ ଯେ ସେମାନେ କାଣା ଚାହୁଁଛନ୍ କି ବିଜେଡି ବିଜେପି ସାଙ୍ଗେ ଭାଇଚାରା ହିସାବରେ ରହିଛନ୍। ଆଉ ଆମକେ ଗତ ବିଧାନସଭା ନିର୍ବାଚନ ଥି ମାନେ କହେଲେ ଯେ ଆମର୍ ପାର୍ଟିର ଲୋକକେ ଭୋଟ ଦିଅ, ଆମର୍ ପାର୍ଟିର ଲୋକକେ ଭୋଟ ଦିଅ କହିକିରି ଦୁହି ପାର୍ଟି କହିଛନ୍, ବିଜେପି ବାଲା ବି କହିଛନ୍, ବିଜେଡି ବାଲା ବି କହିଛନ୍। କିନ୍ତୁ ଏଖେନ୍ ଦେଖୁନ୍, ସେମାନେ ରାଜନୈତିକ ଶତ୍ରୁତା ନିଭଉଛନ୍ କେଁ? ଆଉ ସେମାନେ ଆମର୍ ଇନେ ଯେନ୍ ବିଜେପି ଚେୟାରମ୍ୟାନ୍ ଅଛନ୍, ବିଜେଡିର ଯେନ୍ତା କହେଲି 12ଟା ୱାର୍ଡ ମେମ୍ବର ଅଛନ୍, ସେମାନେ ଅନାସ୍ଥା ପ୍ରସ୍ତାବ ଆନିକିରି ବିଜେପିର ଚେୟାରମ୍ୟାନ୍କେ ହଟଉଛନ୍ କେଁ? କି ଇନେ ଭାଇଚାରା ହିସାବରେ ସେମାନେ ରହିଯିବେ? ହେଲେ ଆଗାମୀ ଦିନ ଥି ଯେତେବେଲେ ଭୋଟ ନେଇକେ ଯେ ଆଏବେ, ବେଲେ ନିଶ୍ଚିତ ଭାବରେ ଆପଣ କହେବେ ଯେ ଆପଣ କାହାର ଲାଗି ଭୋଟ ମାଗୁଛନ୍। ବିଜେପି ବାଲା ବି ଆଏବେ ବି, ବିଜେଡି ବାଲା ବି ଯଦି ଆଗାମୀ ଦିନ ଥି ଭୋଟ ମାଗିକେ ଯେ ଆଏବେ, ହେଲେ ଆପଣ କହିପାରବେ ଯେ ଆପଣ ତ ମିଶିକିରି ହିଁ କାମ କରସନ୍। ଯେନ୍ତା ବିଗତ ଦିନ ଥି ମେଣ୍ଟ ସରକାର ଥିଲା ବେଲେ ବି ଚେୟାରମ୍ୟାନ୍ କରିଥିଲେ, ଏଖେନ୍ ବି ବାକି ଦିନଟା ଆପଣ ମେଣ୍ଟ ହିସାବରେ ଚେୟାରମ୍ୟାନ୍ କରିଛନ୍ କହିକିରି ନିଶ୍ଚିତ ଭାବରେ କହିପାରବେ। ଆପଣ ଭାଇ ଭାଇ ଆତ୍ ଆଉ କାହାକେ ଭୋଟ ମାଗୁଛନ୍, ଆପଣ ନିଜେ ଚିନ୍ତା କରୁନ୍ କହିକିରି କହେବେ। ଦର୍ଶକ ବନ୍ଧୁ, ଆଜିର୍ ଲାଗି ଏତ୍କି କହେବି, ଆପଣ ଆଗାମୀ ଦିନ ଥି ଜୁଗିକିରି ରହୁନ୍ ଯେ ଆମର୍ ଇନର୍ ପୌରପାଳିକାର ଚେୟାରମ୍ୟାନ୍ ଯିଏକି ବିଜେପିର ପ୍ରତିନିଧିତ୍ୱ କରୁଛନ୍ ପୌରପାଳିକାରେ, ତାଙ୍କେ ହଟା ଯାଉଛେ କି ହଟା ନାଇଁ ଯାଉଛେ। କାଏଁଯେ କି ମନେ ରଖୁନ୍, ଇନେ ବିଜେଡିର 12ଟା କାଉନସିଲର ଥାଇକିରି ବି ତାଙ୍କର ଚେୟାରମ୍ୟାନ୍ ନିନ। ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ ତେକେ ବହୁତ ମାତ୍ରାରେ ଆପଣମାନେ ଫେସବୁକ୍‌ରେ ସେୟାର କରୁନ୍, ୟୁଟ୍ୟୁବ୍‌ର ଭିଡ଼ିଓକେ ବି ସେୟାର କରୁନ୍, ଆପଣଙ୍କର ଲାଇକ୍ କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।